Hello friend, welcome back to our channel. ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ନେହା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍କେ। ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଟିକେ ଟିକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ କମେଣ୍ଟ କରିକି ନିଶ୍ଚୟ ବତାବେ ଆପଣମାନଙ୍କୁ ଆମର୍ ଭିଡ଼ିଓ କେନ୍ତା ଲାଗ୍ସି ଯେ। ତ ଆଜି ହଉଛେ ପୌଷ ଜୁତିଆ, ଆଉ ଆପଣମାନଙ୍କର ଆଡ଼େ ପୌଷ ଜୁତିଆକେ କାଣା କହେସନ୍, ନିଶ୍ଚୟ କମେଣ୍ଟ କରବେ। ତ ଆଜି ପୌଷ ଜୁତିଆ ଅଛେ ଆଉ ସବୁ ପୂଜା ପାଠ ଘରେ ହେବା। ତ ମୁଇଁ ତ ନାଇଁ କରେ, ବାକି ମୋର୍ ଶାଶୁ କରସନ୍। ତ ସେ ପୂଜା ପୂଜି କରବେ ସବୁ, ଆଉ ଆପଣମାନଙ୍କୁ ମୁଇଁ କେନ୍ତା କାଣା କରସନ୍ ଯେ ସବୁ ଦେଖାମି। ତ ଆପଣମାନେ କଣ୍ଟିନ୍ୟୁ କରିଥାଉନ୍ ମୋର୍ ଭିଡ଼ିଓକେ। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗ୍ସି ବେଲେ ଟିକେ ଟିକେ ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍କେ। ତ ଆପଣମାନଙ୍କର ଲାଗି ମୁଇଁ ଏନ୍ତା ନୂଆ ନୂଆ ଭିଡ଼ିଓ ଆନିକରି ଆସୁଥିମି। ତ ଚାଲୁନ୍ ଦେଖାମି ଆଜି କାଣା କାଣା କରୁଛନ୍, କାଣା କାଣା ନେଇ ଯେ। ତ ଚାଲୁନ୍ ଯିମା ଦେଖବାର୍ ଲାଗି। ତ ଦେଖୁନ୍, ଏଟା ସବୁ ରେଡ଼ି କରି ଦେଇଛନ୍ ନ, ଯେତେ ଫଲ୍ ମୂଲ୍ ଯାହା ଯାହା ଲାଗ୍ସି। ଆଉ ଏଟା ଯେନ୍ ଦେଖଉଛେଁ, ଏଟା ଉପରର୍ ଲାଗି, ଉପରର୍ ଲାଗି ମାନେ ଯେନ୍ ବନ୍ଧେ ଯେନ୍ ପୂଜା କରସନ୍ ସେଟା। ତ ଆମେ ତ ବନ୍ଧକେ ନାଇଁ ଯାଉଁ, ଘରେ ଏକା ପୂଜା କରସନ୍, ତ ସେଥିର୍ ଲାଗି ଏଟା ଉପରେ ପୂଜା କରସୁଁ ଆମେ। ତ ଦେଖୁନ୍, ଇନ ବନା ହଉଛେ ଗୁଟେ ଇଭିନିଂର ଲାଗି, ଗୁଟେ ସନ୍ଧ୍ୟାର ଲାଗି ଆଉ ଗୁଟେ ସକାଲର ଲାଗି ଇଟା। ତ ଏବେକା ଗୁଟେ ଇଟା ପୂଜା କରବେ ଆଉ ଗୁଟେ ସକାଲୁ ପୂଜା କରବେ। ତ ସକାଲୁ ତ ନାଇଁ ଦେଖେଇ ପାରେନ, ଏବେକା ମୁଇଁ ଦେଖେଇ ଦେଇଛେଁ ଇଟା ତ ଆପଣମାନଙ୍କୁ ପୂଜା କଲା ଟାଇମ୍ରଟା। ତ ଇଟା ଏନ୍ତା ଏନ୍ତା କରି ପୂଜା କରସୁଁ ଆମେ। ତ ଆପଣମାନଙ୍କର ଆଡ଼େ କେନ୍ତା କେନ୍ତା କରି ପୂଜା କରସନ୍, କମେଣ୍ଟ କରିବେ। ତ ଇଟା ସବୁ ସେ କାକୁଡ଼ି ଗୁଟେ ଗୁଟେ ସବୁନ ଦେଇଦେଲେ। ତାରପରେ ଇଟା ସେ କାଠି ବୋଲସନ୍, କାଁ କାଠିଟେ ଇଟା ବୋଲସନ୍, ସେଟା ଦେଇଦେଲେ। ତାରପରେ ଇନ ପୂଜା ପାଠ ସବୁ କରିଦେବେ। ତ ଦେଖୁନ୍, ଇନ ଭୋଗ ଲଗେଇଦେବେ, ଦୀପ ଧୂପା ସବୁ ଦେଇଦେବେ ଆଉ ଇନ ପୂଜା କରିଦେବେ। ତ ଦେଖୁନ୍, ଏଟା ସବୁ ପୂଜାପୂଜି କରିଦଉଛନ୍। ତ ଦେଖୁନ୍, ଏଟା ପୂଜାପୂଜି ଭୋଗ ଭୁଗା ସବୁ ଲଗେଇ ଲୁଗା ସାରିଥିଲେ ନ। ଆଉ ଆପଣମାନଙ୍କୁ ମୁଇଁ ଟିକେ ଦେଖେଇ ଦଉଛେଁ। ଆପଣମାନଙ୍କର ଆଡ଼େ ଏନ୍ତା କରସନ୍ କେଁ ଯେ, ନିଶ୍ଚୟ କମେଣ୍ଟ କରବେ। ଆଉ ତ ଇଟା ସବୁ ସରଲା ପରେ ଏବେ ଯିବେ ପୂଜା କରବାର୍ ଲାଗି। ତ ଇଟା ତାକର୍ ସବୁ ଖଞ୍ଜା କରି ଦେଇ ସାରିଛନ୍। ତ ଦେଖୁନ୍, ଇଟା ମା ଯାଉଛନ୍ ନ, ଆଉ ମୁଇଁ ଇନା ତଲକେ ଯାଉଥିଲି ତାଙ୍କର୍ ଲାଗି ଦୀପ ନେଇକରି, ସେ ଧରି ନି ପାରଲେ, ସେଥିର୍ ଲାଗି ଇଟା ଦୀପ ନଉଥିଲି। ତ ଇନ ଦେଖୁନ୍, ଇଟା ସବୁ ପୂଜା ପାଠ କରୁଛନ୍, ବହୁତଟେ ଲେଡ଼ିସ୍ ମାନେ ଇନ ଅଛନ୍, ଆଉ ଏନ୍ତା ପୂଜା ହେସି ଆମର୍ ଆଡ଼େ। ଆଉ ଦେଖୁନ୍, ଇନ ସବୁ କିଛି ପୂଜା ପୂଜି, ରଙ୍ଗୋଲି ଫଙ୍ଗୋଲି କାଣା କାଣା କାଟାକୁଟି କରି କରି ଇନ ପୂଜା ପାଠ ସବୁ ହଉଛେ। ତ ଏଟା ଦେଖୁନ୍, ଭିଡ଼ିଓ କରି ଆନି ମଗେଇଥିଲି ମୁଇଁ, ତ ମତେ ଭିଡ଼ିଓ କରି ଆନିଦେବ ବୋଲିକରି କହିଥିଲି ମୋର୍ ନନ୍ଦକେ, ତ ମୁଇଁ ନାଇଁ ଯାଇ ସେଥିର୍ ଲାଗି, ତ ତମେ ଟିକେ ଭିଡ଼ିଓ କରି ଆନିଦେବ ବୋଇଲି ଯେ ସେ ହଁ କହିଲେ, ମୁଇଁ ଆନିଦେମି ଭାଉଜ ବୋଇଲେ। ଆଉ ଆନି ଦେଇଥିଲେ ବି ମତେ ଭିଡ଼ିଓ କରି କରି, ଆଉ ବହୁତଟେ ଭିଡ଼ିଓ କରି କରି ଆନି ଦେଇଥିଲେ। ସବୁ, ଯେତେ ବି ପୂଜା ପାଠ ଯେତେ ବି ହେଇଛେ ନା, ସବୁଥିର ଭିଡ଼ିଓ ସେ କରି କରି ଆନି ଦେଇଥିଲେ ମତେ। ତ thank you Bindiya. ତ ସେନର୍ ପୂଜା ପୂଜି ସବୁ ସରଲା। ଏଇଟା ସଖାଲୁ ପୂଜା, ତାପରେ ଉପରେ କରିଥିଲେ ମା, ଯେନ୍ ମୁଇଁ ଆପଣମାନକେ କହିଥିଲି, ସାଇଡ଼୍ରେ ଗୁଟେ ଯେନ୍ କରିଥିଲି, ଯେନ୍ ଛାଡ଼ିଥିଲି। ତ ଏଇଟା ସବୁ ପୂଜା ପୂଜି ସରଲା ପରେ ଏଇଟା ଆମେ ପଲେଇ ଆସ୍ଲୁନ ବନ୍ଦେଇ ହେବାର୍ ଲାଗି। ଆଉ ଏଇଟା ମା ସବକୁ ବନ୍ଦଉଛନ୍। ଆମେ ଇନ ମୋ ନନ୍ଦ ଦୁଇଟାରୁ ମୁଇଁ ଆଉ ହଜବେଣ୍ଡ ବସିଛୁଁ। ଆଉ ଏଇଟା ମା ବନ୍ଦଉଛନ୍ ସବୁ। ତ କେନ୍ତା କେନ୍ତା ପୂଜା ହେସି ଆମର୍ ଆଡ଼େ ଆପଣମାନେ ତ ଦେଖଲେ, ଆଉ ଏନ୍ତା ଆପଣମାନଙ୍କର୍ ଆଡ଼େ ବି କରସନ୍ କେଁ ଯେ କମେଣ୍ଟ କରବେ। ତ ଦେଖୁନ୍, ଏନ୍ତା ଟିକେ ବନ୍ଦେଇ ବୁନ୍ଦା ଦେଇ ସାରଲା ପରେ ଜୁନ୍ତିଆ ପିନ୍ଧେଇ ଦେବେ। ତ ଏଇଟା ବନ୍ଦେଇ ବୁନ୍ଦା ସାରଲା ପରେ ତାପରେ ମତେ ବନ୍ଦାବେ। ତାପରେ ଆମେ ବନେଇଛୁଁ ସବୁ ଖାନା ପିନା ମା ଆର୍ ମୁଇଁ କରି ମିଶିକରି। ତ ତାପରେ ଏଇଟା ଇନ ଦେମୁ ଖାଇବାର୍ ଲାଗି। ତ ଏଇଟା ମୋର୍ ନନ୍ଦ ଦୁଇଟା ବି ସାଇଡ଼୍ରେ ବସିଛନ୍। ତ ମତେ ବନ୍ଦେଇ ସାରଲା ପରେ ସେମାନଙ୍କୁ ବନ୍ଦା ହେବା। ତ ଦେଖୁନ୍, ଇଟା ମତେ ବନ୍ଦେଇ ବୁନ୍ଦା ସାରଲା ପରେ ଇଟା ମୋର୍ ନନ୍ଦକେ ବନ୍ଦଉଛନ୍। ଆଉ ତାପରେ ଇଟା ବନ୍ଦେଇ ବୁନ୍ଦା ସାରଲା ପରେ ଆଉ ଗୁଟେ ନନ୍ଦକେ ବନ୍ଦାବେ। ତାରପରେ ଇଟା ଆମେ ବନେଇଛୁଁ, ଖାଏମୁ। ତ ଆପଣମାନେ କଣ୍ଟିନ୍ୟୁ କରୁଥାଉନ୍, କେନ୍ତା କାଣା କରୁଛୁଁ ଯେ ଦେଖୁନ୍ ଆପଣମାନେ। ତ କଣ୍ଟିନ୍ୟୁ କରୁନ୍। ମୁଇଁ ବେଶୀ କିଛି ଭିଡ଼ିଓ ତ ନାଇଁ କରି, ବେଲେ ଏତ୍କି ଏକା ଭିଡ଼ିଓ କରିଛେଁ, ଯେନ୍ଟା ଆମର୍ ଘରେ ଚାଲିଥିଲା ସେଟା। ତ ଦେଖୁନ୍, ଏଟା ମୋର୍ ସାନ ନନ୍ଦକେ ବନ୍ଦଉଛନ୍ ମା, ଆଉ ସେମାନେ ବି କଲେଜ୍ ତାଙ୍କର୍ ଯିବାର୍ ଥିଲା, ତ ହରବର୍ ହଉଥିଲେ, ତ ସେଥିର୍ ଲାଗି ଜଲ୍ଦି ଜଲ୍ଦି ଇଟା କରି କୁରା ଦେଲୁ ଆମେ। ତ ଏଟା ସବୁ ବାନ୍ଧି ବୁନ୍ଧା ସାରଲା ପରେ ଦେଖୁନ୍, ଆମେ ଇନ ବସିଛୁଁ, ଇନ ଫଟୋ କେତେଟା କ୍ଲିକ୍ କରୁଥିଲୁ। ତ ତାପରେ ଏଟା ଦେଖୁନ୍, ସବୁ ବନ୍ଧି ବୁନ୍ଧା ସାରଲା ପରେ ଇନ ଯାହା ଯାଣା ବନେଇଥିଲୁ, ଏଟା ଖାଇବାର୍ ଲାଗି ଦେଲୁ। ଆଉ ମୁଇଁ ବି ବସିଯିମି ଏବେ, ମୁଇଁ ବି ଖାଇମି। ତ ଏଟା ଦେଖୁନ୍, ମା ବି ଫଟୋ ଫୁଟା ଉଠଉଥିଲେ। ତ ଏଟା ସବୁ ଖାଇ ଖୁଆ ପକାମୁ। ତ ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗଲା, କମେଣ୍ଟ କରିକି ନିଶ୍ଚୟ ବତାବେ। ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓ ଭଲ୍ ଲାଗ୍ସି, ତ ପ୍ଲିଜ୍ ଟିକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ କମେଣ୍ଟ କରିକି ନିଶ୍ଚୟ ବତାବେ ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗ୍ସି ଯେ। ଆଜି ଲାଗି ଏତ୍କି ଏକା ରହିଲି, ନେକ୍ସଟ ଭିଡ଼ିଓରେ ଭେଟ୍ ପଡ଼ମା। ବାଏ।